ଦିଶୁଛେ। ସମ୍ବଲପୁର ଏନ୍ କାରେ ଦେଖିକିରି ଘିନବ, ଇତାର ଭେଣା ଛୋଟଟା ପିତା କରୁଛୁ। ଏଇ, ମା, ମୁଇଁ ମହୁବାଲି କେଁ ବୋଲୁଥିଲି ଗୋ। ମୁଇଁ ମହୁବାଲି ଲେଖେ ଦିଶୁଛେ ବହୁ। ହଏ, ମୁଇଁ ମହୁବାଲି କେଁ ବୋଲୁଥିଲି। ଇଟା ତମର ନିନି କାଁ ଯେ ଗୋ? ହଏ ଗୋ। ତମର ନିନି କେ ପରେ ଛୁଆ ହେଇଥିଲା? ଓଏ, ତୋର ବୁଆ ନାଇଁ ହେଇ। ଛୁଆ ହେଇଥିଲା ପରେ? ଓଏ, ଖେଲାବୁ। ମା, ସବୁଦିନ ଆମର ନନି ଛୁଆ ହେଇକରି ଥିତେ ନା। ଇ କାଣା ଖାଉଛେ ଗୋ, ଏନ୍ତା ବଢୁଛେ ଯେ? ଭିଟାମିନ୍। ଭିଟାମିନ୍। ଛି ରେ। ଭିଟାମିନ୍। ଓହୋ, ଭିଟାମିନ୍। ହଏ। ମୁଇଁ ଯେ ଭିଟାମିନ୍ ଖାଉଛେ କାରେ, ଏନ୍ତା ତୁରେ ବଢୁଛେ ଯେ। ନାଇଁ ଗୋ, ଭିଟାମିନ୍। ବଏଲର କୁକୁରା ଏନ୍ତା ତ ଫସ୍ ଫସେଇ ଯାଉଛେ ବୁଆ। ନାଇଁ, ଫସ୍ ଫସ୍ ଖିସେଇ ହ। ମୁଆ ହାବୁ। ଯେ ନାଲେ ବହୁ। ଓ। କେନ୍ତା ଯାଇଥିଲ, କେନକେ ଯାଇଥିଲ, କାହିଁ ନାଇଁ ପାଇଲି ମୁଇଁ ଯେ? ମା, ମୁଇଁ ତ ଘରେ ଥିଲି। ଘରେ, ଡବା ଘରେ, ରନ୍ଧା ଘରେ, ପୂଜା ଘରେ ଖୁଜଲି, କାହିଁ ନାଇଁ। ପୂଜା ଘରେ ନୁରବୁ ଯେ ପାବୁ, ତେ ଦେବତା କାଏଁ ଯେ ପୂଜା ଘରେ ରହେବା? କେନେ ଖୁଜଲେ ପାଇମି? 13 ଅଣ୍ଡା। 13 ଅଣ୍ଡା? ଯେ 13 ଅଣ୍ଡା ନାଇଁ ଖୁଜି ଯେ ନାଇଁ ପାଇଲି। 12 ଅଣ୍ଡାର ଉପରେ ଦେଖବୁ 13 ଅଣ୍ଡା। ସତେ କେଁ? ହେଁ, ହେଁ, ନା। ଯେ ନାଲୋ ବହୁ। ଓ। ଆମର ଘରେ କାଣା କେନ୍ତା କରି ମଗମଗଉଛେ? କେନ୍ତା ବୋଲେ କାଣା ରେ? ଯେ ପୂଜା ବସେଇଛନ୍, ଲିଆ ପୁଡ଼ି ମହକୁଛେ କି ଘରେ ରଖିଛେ ଅରସା ପିଠା ମହକୁଛେ? ଆମର ନନି ସପନ ଦେଖିକରି ଆଇଛନ୍ କେଁ ବୋଲଛେଁ। ଦେଖି ସାଲେ ଶୁଇଲା ଉଠଲା ସାଲେ ସପନ ଭେଟୁଛେ। ଓଏ, ଇଟେ ପୁରା ଲିଆ ପାଗଲାଟା ବୋଲଛ। ଇ ବେଲା ବୋଲି ଗୀତ ପେଲା ପୁଲି ପାଗେ ବସ, ପଛେ ଭୁଲି ଯିବୁ। ସେ ବାର ମୁହୁନ ମତେ କହୁଛନ୍, ତମର ଘରକେ କିଏ ଗୁଟେ ଆଇଛେ ଯେ ବସ୍ତେ ପୁରା ଏନ୍ତା ପରେ ବୁହିଥିଲା ଅଟା ଖୁସରି ଯାଇଛେ, ତାର ପରେ ଏନ୍ତା ଧରିଥିଲା ଯେ। ଓଏ, କାଁଟା ଯେ ମୁଇଁ ଜାନିଛେଁ। ସେଟା ମଗମଗଉଛେ କାଁ ବୋଲଛେଁ ମୁଇଁ। ବସି ଦେ, ବସି ଦେ, ବସି ଦେ ପୁତା, ପାଗେ ବସ, ପାଗେ ବସ, ନା ହବ ବା। ନେବ କା ଆମର ବାଡ଼ିକେ ନେବ କା ଖା? ଓଏ, ତୋର ସାଙ୍ଗେ ନାଇଁ କରି ଯିବେ ମତେ। ବିହନ କରବ। ତୋର ବୁଆ କରବେ। ବିହନ ବୋଲେ ଛୁଆ ପିଲା ଅଛନ୍। ଓଏ। ଏ, କେ ଆସିଛନ୍ ଜାନିଛ? କିଏ ଆଇଛେ? ମା, ସେ ଗୋପପୁର ଆମର ଦୂତୀ ମକର ନାଇଁ କେଁ ଲୋ? ଓଏ। ସେମାନେ ଆସିଥିଲେ ଯେ, ତାକର୍ ସାଙ୍ଗେ ଦୁଃଖର ସୁଖର ପାଞ୍ଚ ପଦ କଥା ହେଇ ଦଉଥିଲି। ସତେ କେଁ? ଓଏ! ଯେ ତମକେ ଡରି କରି ଲୁକି ଦେଇଛନ୍, ଡାକି ଦିଅ। ସତେ? ହଏ। ବୁଆ ମତେ ଦେଖି କରି। ତୁଇ ପରେ ଚାପସୁ ଯେ ତତେ ଡରୁଥିଲା। ଆରେ ଗୟା ବଇସଲା, ସାନଟେ ଥିଲି ଯେ ଚାବୁଥିଲି ଯେ, ଏଛେନ୍ ବି ଚାବୁଛେଁ। କେନ୍ତା ମୋର୍ ମନ ପିଠି ଚିହ୍ନା ରଖି ଦେଇଛୁ। ଓଏ। ଏତେ ଦିନ ତକ୍ ମୋରଟା ଲାଲ ହେଇଛେ ତା। ଓଏ। ଗୁଡ଼ା ମଲମ ଟିକେ ନେଇ ଦେ, ତୁ ଚୁଟକୁନା ଛଣି ଯେ ତା। ନାଇଁ ମା, ତୁଇ ଦେମି ବଲସୁ ଠକସୁ। ଓଏ। ଯେ ନା ହୋ, ଦୂତୀ ମକର। ସବୁ ଲେସଡ଼େଇ ଯାଉଛେ। ହୋ, ଦୂତୀ ମକର। ଓ କାଲିଲା ବାଡ଼ି ମକର। ଯେ ନା ରେ ଦୂତୀ ମକର। ଓ। ତମେ ନି କାଲେ ନି, ତମର ଛୁଆ ମାନକେ କେନ୍ତା ଛାଡ଼ି କରି ପଲେଇ ଆଇଛ। ସବୁ ଛୁଆ ମାନେ ମୋର ପଛା ପଛା ଲମିଛନ୍। ଦେଖ ତ, କ୍ରିକେଟ ଟିମ୍ ସବୁ। ହେନ୍ତା କରସ ତମେ। ତ ଛୁଆ ମାନକେ ହେଲା ଧରି କରି ଆଇଛୁ ତ। ଧରି କରି ଆନିଛେ। ବସେଇଛୁ ଯେ କାଣା ସତେ କେଁ? ଓଏ। ଯେ ନା ରେ ମକର। ଓ। ସେମାନେ କାଲା ନେ କେନ୍ତା ଆବ ବୋଇଲେ ନା ଆସ। ଛୁଆ ମାନକେ ଆଜ୍ କେନ୍ତା ଛାଡ଼ି କରି ପଲେଇ ଆଇଛ। ଆଜ୍ କା ଧରି କରି ଆଇଛେ, ସବେ ଲମିଛ। ସତେ। ଯେ ନା ରେ ମକର। ଓ। ଇ ଜୁହାରି, ଘୋଙ୍ଗର ଜୁହାର ଆମର ଗାଁ ଗହଲି ଚଲିବ ନାହିଁ। ଇ ଟାଉନର ଜୁହାର ନି ଚଲତଙ୍ଗା। ତୋର ସେଟା ଲାଗୁ। ଗହଲି ନ କମି ଖଟୁଛେଁ। ତୋର ପେଟି ଲାଗୁ। तुम्हारे यहाँ नहीं चलता है। ତୋର ସେଟା ଲାଗୁ ପୁରା। ଆର୍ ଟିକେ ଦବା, ଆର୍ ଟିକେ ଦବା। ଏ ଭଲା ଥ, ତଲେ ଥ, ନୂଆ ବନ୍ଧର କଇଁ। ଆରେ ବାବୁ ହେବା କି ନନି ହେବା ଯେ ମକ୍ସର ଜୁଆଁ କରବା ପାଇଁ ଉଠ। ଏ ବାବୁଟେ ହେଲେ ଦେବ ଘା। ଏ ବାଣି ନନି ଲିଡ଼କି କିଚି, କପଟା ପିନ୍ସ ଘିଚି ଘିଚି, ବାଭନ ଘରର ପେତା। ଆଜ୍ ଯେତେବେଲେ କମିଟି ଆଜ୍ଞା ମାନେ ଅଛନ୍, ସବୁ ତମର ଘଏତା ଲୋ। ତମକେ ଲାଜ ନାଇଁ ଗୋ? କେନ୍ତା ଗିଲୁଥିଲ ରୁଟି ତିନ୍ ତିନ୍ଟା, ତିନ୍ ତିନ୍ଟା ନିକ ତିନ୍ଟା ଦାନା ପକେଇ। ଡବଲ ଶାଗ କେନ୍ତା ଖାଇଲ, ମୁନଗା ଶାଗ ଖାଇଲ, ଭାଜି ଶାଗ ଖାଇଲ ଯେ। ମେହେରପରା ସବୁ ତମର ଘଏତା। ଅନିତ୍ୟ ସଂସାର ମାୟା ଖେଳ ଘର, କେହି ନୁହଇ କାହାର। ଆର୍ ପାପ ପୁଣ୍ୟ କିଛି ବିଚାର ନ କରି ଆସିଛ ଦୂତୀ ମକର। ଆରେ ପାପ ପୁଣ୍ୟ ବୋଲି ଦୁଇଟି ଅକ୍ଷର, ଆଗ ପଛ ନାଇଁ ଭାବୁ। ଏ ମାୟା ମାୟା ସଂସାର, କେ ନୁହେଁ କାହାର। ଏ ଭାଇ କେତେ ଦିନ ଜିଇଁଥିବୁ? ମୁଇଁ କାଁ ହେବି ଯେ ସବୁଦିନ ଅମର ରହିଥିମି ନି ଗୋ ମାମୁଁ? ଇ ପୁଟକି ମାଝି କେବେ ବୁଢ଼ୀ ଦିଶବା? ଦେଖ କହିଦେ। ତୁଳସୀ ରାମରେ ତୁଳସୀ ଦାସ ପ୍ରମାଣ ଦେଇଛନ୍। କାଁ ବୋଲି? ରାମ ଭଜ ଭୈୟା ଶ୍ୟାମ ଭଜ, सकल पाप तुम्हारे हृदय तेजो। ହଁ, ହଁ। कोटि यज्ञ करो, कोटि तीर्थ करो, एकार राम नाम के हृदय धरो। ମଲା କାଲକେ ଭଗବାନର ନାମକେ ଜପବାର କଥା। ହଏ। ମଲା କାଲକେ ଇ ଭାଇ ଖାଇ କେନର ପିଲା, ହେବା ନେ। କେନର ଟୁକେଲ, କାହାନ 10 ଟୁଆଁ, ହଁ। କାହାନ ଚଉଲରେ, କାହାନ ମୁଗ୍ ଦୁରା କରି କୁଟୁମ ପୁଷୁଛେ। ବହୁ ସଉତେନ, ଦେରେନ, ଜେଠେନ, ଭାଇବ, ନାତେନ, ଟୁଣେଇ, ପେତେନ, ଲଗା, ଲୁତ୍ରି, କୁଟେନ, ମୁତ୍ରି, ଚୁନ୍ନି ବହୁ। ଇନର କଥା ସେନ କହୁ ଭାଇ ଖେ ସୋର ସୁତର ଭି ନାଇଁ ବେଟା। ମକରା ମାନକେ ଏନ୍ତା ବ୍ୟବହାର ଦେବ, ଜାନିଥ ଇ ଗାଁର ଲୋକ। କାଲି ତମେ ଦେଖେ ଯେ ମୋର ପରିଶ୍ରମ ବେକାର କରବ। ଆମର କାଁ ଗଲା ଜାଣା ଦେଖେଇଥନେ ଯେ। ମନ ଜାନୁଛେ ନା। ଦୂତୀ ମୁଖେ ନ ମାଣେ ଲାଜ। ଫେରି ଯା, ଫେରି ଯା, କହୁଛି ଆଜ। ଦୂତୀ ମୁଖେ ନ ମାଣେ ଲାଜ। ପଲାରେ ଅସତୀ କହୁ ତୁ ଅନୀତି, ପଲାରେ ଅସତୀ କହୁ ତୁ ଅନୀତି, ଭଣଜା ହେବେ ସେ ନନ୍ଦ ତନୟ। ଦୂତୀ ମୁଖେ ନ ମାଣେ ଲାଜ। ଫେରି ଯା, ଫେରି ଯା, କହୁଛି ଆଜ। ଦୂତୀ ମୁଖେ ନ ମାଣେ ଲାଜ। ଅଗସ୍ତିଙ୍କ ତାତ ଘେନି ମୁଁ ଗଲି, ଜାତ ତାତ ସୂତା ପାଶେ ମିଳିଲି। ଅଗସ୍ତିଙ୍କ ତାତ ଘେନି ମୁଁ ଗଲି, ସାତ ତାତ ସୂତା ପାଶେ ମିଳିଲି। 11ରେ ବଣ ଆଣନ୍ତେ ସଦନ, 11ରେ ବଣ ଆଣନ୍ତେ ସଦନ, ସେଠାରେ ଭେଟିଲି ରସିକ ରାଜ। ଦୂତୀ ମୁଖେ ନ ମାଣେ ଲାଜ। ଫେରି ଯା, ଫେରି ଯା, କହୁଛି ଆଜ। ଦୂତୀ ମୁଖେ ନ ମାଣେ ଲାଜ। ଅଗସ୍ତିଙ୍କ ତାତ ଘେନି ମୁଁ ଗଲି, ସାତ ତାତ ସୂତା ପାଶେ ମିଳିଲି। ଅଗସ୍ତିଙ୍କ ତାତ ହେଲା ଯେ କୁମ୍ଭ ଋଷି, ସାତ ତାତ ହେଲା ଯେ ସୂର୍ଯ୍ୟ, ସୂର୍ଯ୍ୟଙ୍କ ସୂତା ହେଲା ଯେ ଯମୁନା। ସେହି କୁମ୍ଭ ଘରେ ଯମୁନା କୂଲେ ମୁଇଁ ପ୍ରବେଶ ହେଲି। 11 ଯେ ହେଲା ମେଷ, ବୃଷ, ମିଥୁନ, କର୍କଟ, ତୁଳା, ବିଛା। ଏହିପରି 11 ନମ୍ବରରେ ପଡ଼୍ସି କୁମ୍ଭ ରାଶି। ସେହି କୁମ୍ଭରେ ମୁଁ ପାଣି ଧରିକିରି ଆସ୍ଲା ବେଲେ ଦେଖିଲି ଯେ ବାବୁ ଛୋଟ୍ଟେ ଥିଲେ, ଆଜି ଏତେ ବଡ଼ ହେଇଗଲେ। ତାର୍ ପରେ ଛୋଟ୍ ଅଛେ, ସେ ବାବୁ ତ ବଚ୍ ଖାଇଲା, ଗଛ୍ ଏନ୍ତା ବଢୁଛେ, ବେଙ୍ଗ ଖାଇକିରି ଡେଙ୍ଗ ହଉଛେ। ତମେ ଗୁଟକି ଖେଲଲ, ପୁଟକି ହେଲ, ତମ ନନୀ ଯେ ଖିରି ପିଇଲା, ଚିରି ହଉଥିଲା। ନାଇଁ ଗୋ, ରୁଟି ଖାଇକିରି ମୁଟି ହେଇଛ। ହଏ। ଷଢ଼ ନୟନ ଦଶ ଚରଣ, ବେନି ଭୁଜ ମୁଖ ଚାରିଟି ବଦନ। ଷଢ଼ ନୟନ ଦଶ ଚରଣ, ବେନି ଭୁଜ ମୁଖ ଚାରିଟି ବଦନ। ତ୍ରିବିକ୍ରମ ଠାଣି ତ୍ରିଭଙ୍ଗୀ ଚାହାଣି, ତ୍ରିବିକ୍ରମ ଠାଣି ତ୍ରିଭଙ୍ଗୀ ଚାହାଣି, ତ୍ରିଲୋକ୍ୟକୁ ଜିଣି ଦିଶେ ତାର ତେଜ। ଦୂତୀ ମୁଖେ ନ ମାଣେ ଲାଜ। ଫେରି ଯା, ଫେରି ଯା, କହୁଛି ଆଜ। ଦୂତୀ ମୁଖେ ନ ମାଣେ ଲାଜ। ଦଶ ଚରଣ, ବେନି ଭୁଜ ମୁଖ ଚାରିଟି ବଦନ। ମାମୁଁ, ଷଢ଼ ନୟନ ହେଲା ଯେ ଗାଏର୍ ଯୁଡ଼େ, ଆଚ୍ଛା, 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 ଆଚ୍ଛା। ସେ ବାଛୁରୀର୍ ଯୁଡ଼େ, ସେ ବାବୁର୍ ଯୁଡ଼େ। ଏନ୍ତା କି ଛଅଟା ଆଖି ଗଲା। ଏହିପରି ଛଅଟା ଆଖି ଗଲା। ହଁ। ଦଶ ଚରଣ, ବେନି ଭୁଜ ମୁଖ ଚାରିଟି ବଦନ। ମାମୁଁ, ଦଶ ଚରଣ ହେଲା ଯେ ଗାଏ ଚାରଟା ଗୋଡ଼। ହଁ। ସେ ବାଛୁରୀର୍ ଚାରଟା ଗୋଡ଼। ଆଠ। ସେ ବାବୁର୍ ଯୁଡ଼େ ଗୋଡ଼। 10। ଏହିପରି ଦଶ ଚରଣ ଗଲା। ହଁ। ବେନି ଭୁଜ ମୁଖ ଚାରିଟି ବଦନ। ଆଚ୍ଛା, ଆଚ୍ଛା, ଆଚ୍ଛା। ମାମୁଁ, ଗାଏର୍ ଗୁଟେ ମୁହଁ। ଏକ। ସେ ବାଛୁରୀର୍ ଗୁଟେ ମୁହଁ। ଦୁଇ। ସେ ବାବୁର୍ ଗୁଟେ ମୁହଁ। ତିନ୍। ବେନି ଭୁଜ ବେଲେ ବାବୁର୍ ଦୁହି ହାତେ। ହଁ। ଯେତେବେଲେ ଗୁରସ୍ ଦୁହୁଥିସନ୍, ସେ ଠେକିକେ ଚେପେଇ କରି ତାକର୍ ଗୁଡ଼େ, ସେ ଠେକିର୍ ଗୁଟେ ମୁହଁ। ଚାର୍। ସେ ଠେକିନୁ ଯେତେବେଲେ ଫେଣଟା ଉଛଲି କରି ତଲେ ପଡ଼ିଥିସି, ହଏ। ଇ ତିନି ପୁରକେ ଜିଣି କରି ସୌନ୍ଦର୍ଯ୍ୟ ଦେଖା ଯାଉଥିସି। ହଏ। ସେ ବାବୁ ତ ମତେ ମାଇଁ ବଲବେ, ଏନ୍ତା କଥା କାହିଁ କବେ ଯେ ଭାଇ ଖେ ଅଲା ଜିଗେନ୍ ବିନ୍ ସରମେନ୍ ମୋର୍ ଘରକେ ନିଶା ରାତି ଲଣ୍ଠନ କଥା ଧରି। ଏ ହେ, ମାଇଁ ତ ବଲବେ, ମାଇଁ ତ ବଲବେ, ତମକେ କାଁ ବଲବେ ସେ ବୋଲୁଛୁ? ଦେଖ ତ। ହେ ଟୁଣେ ବୋର ଖେବା ପୋକ ପଡ଼ବା ଦେଖ। କାଁ ହେଲା ଯେ ହେବା? ମିତା ମାରସାତ୍ ଘରକେ ଯେନ୍ ନିଶା ରାତି ଲଣ୍ଠନ କଥା ଧରି କରି ଆଇଛ, ହେ ଟୁଣ କିର୍ ହେବା ଦେଖୁଥିବ। କାଁ ହେଲା ଯେନ୍ତା ତନି? ଅବନାକୁ ଧରୁଛି ତର, ଅମନା ନେ ହୁଅ ଏଥର। ଅବନାକୁ ଧରୁଛି ତର, ଅମନା ନେ ହୁଅ ଏଥର। ଅବୋଧ ଜନକୁ ବଧ କରିବାକୁ, ଅବୋଧ ଜନକୁ ବଧ କରିବାକୁ, ଅଧମ ଜୟ ଦେ କର ବିନୟ। ଦୂତୀ ମୁଖେ ନ ମାଣେ ଲାଜ, ଫେରି ଯା, ଫେରି ଯା, କହୁଛି ଆଜ। ଦୂତୀ ମୁଖେ ନ ମାଣେ ଲାଜ। ନାଲୁ ମକର, ଅବନାକୁ ଧରୁଛି ତର, ଅମନା ନାଇଁ ହୁଅ ଏଥର। ଅବନା ବୋଇଲେ କି ବିନା ମାତ୍ରା। ମା, ମୁଇଁ ତୁମର ଚରଣ ଧରୁଛେଁ, ତୁମକୁ ଜୁହାର କରି କରି କହୁଛେଁ, ତୁମେ ଯ ଜନ, ସେ ବାବୁ ଆମକୁ ମାଇଁ ବଲବେ, ଏନ୍ତା କଥା କାହିଁ କହେବେ? ଆମେ ବୋଲେ ତମକେ ଜୁହାର କରୁଛୁ, ପାରେ ଚାଲ। ତାର ବିଲକୁଲ, ବିଲକୁଲ ନାଇଁ। ସେଟିଂ କରୁଛେ। ସତା ନାଇଁ ଯାଅ। କାଁ ହେଲା ଯେ ହଁ ବୋଲତୁ? ବୁଢ଼ା ମର, ତେଲ୍ ପିସି ପିସି ମର। ପିଲା ମର, ଗ୍ୟାସ୍ କର। ତୁମେ ଏସ୍ କର, ଆର୍ ଜଲଦି ଭାଗ ଯାଅ। ଅଛେ, କହିଦେ। ପିଲା ଏଇଥର 15 ଏକର ଚାଷ କରିଛେ। ହଏ। 15 ଏକର। ସତେ କାଁ? ଏକା ବସ୍ତେ ଧାନ ପାଇଛେ କା। ଆରେ କେତେ ବିଲ୍ଡିଂ ବନେଇଛେ ଯେ କହିଦେ। ତିନ୍ ବିଲ୍ଡିଂ ବନେଇଛେ, ତମେ ଘରୁ ଘଟାକେ ନାଇଁ ବାହାର। ହଁ, ହଁ। ଅଛେ, ବାଥରୁମ ଅଛେ, ହଗି ଦେବ, ଖାଇଦେବ, ହଗି ଦେବ, ଖାଇଦେବ। ମା, ତୁମେ ହଗି ଦେଲ, ଖାଇଦେଲ, ଧାଇଁ ହେଇଛ। ନାଇଁ ରେ ମା, ଆମେ ବ୍ୟବହାର ନି କରୁ। ତୁମେ ହଗି ଦେଇଥିବ, ଖାଇ ଦେଇଥିବ, ରହିଥିବ। ଭିତରେ। ଆମର ତ ନୁହେଁ ପଡ଼ିଛେ ନା। ହଁ। ତାର ବିଲକୁଲ, ବିଲକୁଲ ନାଇଁ ଯାଉଁ, ଯାଅ ବୋଇଲି ଯେ। ମୋରେ ମେଡିସିନ କାମ ନି ଦେଲା, ମେନ୍ ଡାଇରିଆ ନ ଗାରସା। ତୋରଟା ରିଜେକ୍ଟ ମାଲ କାଁ? ଗାରସା ଅରିଜିନାଲ ବୋଲି ଆନିଥିଲି, ରିଜେକ୍ଟ ବାହାରି ଗଲା। ସେ ଜଣା ପଡୁଛେ ରିଜେକ୍ଟ ମାଲ ଗୋ। ସତେ ନି ଯାଅ। ନାଇଁ ପତି ବ୍ରହ୍ମା ବି ସରିନି ମାମୁଁ। କାଁ କରମା ନାଇଁ ବୋଇଲେନି କେଁ? ହେ ଦୂତୀ କା ବୋଇଲେ ଯାଉଛି ମୁହିଁ, ମୋର ବାଲା ସଜନୀ ମାନିଲ ନାହିଁ। ଶୁଣି ରାଧିକା ନ ଦେଲେ ଉତ୍ତର, ଗଲା ବାଟେ ତତେ ମରୁହା ପର ଘିଚିବା ବୁଆ। ନାଲୁ ନନି, ମକର ଘରେ ବଡ଼ା ଦିନୁ ଆମର ଘରକେ ଆସିଛନ୍। ତାକର ଘରନ ଛୁଆ ଯୁଡ଼େ ଅଛନ୍। ତାକର ଛୁଆ ଯେନ୍ଟା, ଆମର ଛୁଆ ସେଟା। ହଁ। ମା, ଆମର ଘରନୁ ମେଲା ହାତେ କେନ୍ତା କରି ଯିବେ? ପିଠା ମଡ଼ା ଗୁଡ଼ା ଦୁ ବନେଇ ଦେମା ଯେ, ମାମୁଁ ଘରେ ଖଡ଼େବାର ଜାଗା ନାଇଁ ଛାଡ଼ବେ। ଦେବ ତ ଦିଅ, ସେ ଛେତକାଟା ଦେବ, ହେନ୍ତା ପିଠା ତାର ଛୁଆମାନେ ଖନ୍ ନାଇଁ। ଏ ଛେତକା ପିଠା ସଭେ ପସନ୍ଦ କରୁଛନ୍ ଏଥର। ଇଟା ଯେ ଦୁଇ ଭାଇ ଆଇଛନ୍ ଦା, ସାନ ବଡ଼। ଏ ଦୂତୀ ନେବୁ ଭୁଲାଇ କିରେ, ଆର୍ ନେବୁ ଭୁଲାଇ, ଆର୍ କପଟ କରି ମତେ। ଏ ଭାଇ ଖାଇ ନେବୁ ଭୁଲାଇ କିରେ, ନେବୁ ଭୁଲାଇ, ଆର୍ କପଟ କରି ମତେ। କପଟରେ। ଇ ଭାଇ ଖେକେ ଇଆଡ଼କେ ଲେହେଟେନ୍ ଆର୍ ଖିଲେ ଖିଲେ କରି ମାର୍। ଏ କପଟରେ ପୁତନା ନାରୀ ସ୍ତନେ ବିଷ ଥିଲାଟି ଭରି, ମୋର୍ ଦୂତୀ ଚତୁରୀ ଭେକେ ଯା ଯା ନ ଫେରି। ଏ, ମାରୁଛ ମାର, ସବୁନେ ମାର, ତାର୍ ଇଞ୍ଜିନ୍‌କେ ପ୍ରେସର ନି ଦିଅ, ଇଞ୍ଜିନ୍। ଏ କପଟରେ ପୁତନା ନାରୀ ସ୍ତନେ ବିଷ ଥିଲାଟି ଭରି, ମୋର୍ ଦୂତୀ ଚତୁରୀ ଭେକେ ଯା ଯା ନ ଫେରି। କପଟିଆ କାହ୍ନୁ ବୋର୍ କପଟେ ସୁଶୀଲେ। ଆହା! ହେ କପଟିଆ କାହ୍ନୁ ବୋର୍ କପଟେ ସୁଶୀଲେ, କିଏ ନାଇଁ ଚିହ୍ନି ସେ ବୁନ୍ଦେ ପିଲାକେ ମା, କପଟ କରି ମତେ। ଭାଇ ଖାଇ ନେବୁ ଭୁଲାଇ କିରେ ନେବୁ ଭୁଲାଇ, ଆର୍ କପଟ କରି ମତେ। ଏ କପଟରେ ସେ ଦଶାନନ। ତାର୍ ଇଞ୍ଜିନ୍ ଖରାପ କରବା ଯେନ୍ ପିଲା। ଯୋଗୀ ବେଶ ଧଇଲେ ପୁଣ, ମୋର୍ ଦୂତୀକେ ଶୁଣ ଭାଇକେ ନାରୀ ରତନ। ହେ କପଟ କରିଣ ଲୋ ସେ ମୂଢ଼ ରାବଣ, କପଟ କରିଣ ଲୋ ସେ ମୂଢ଼ ରାବଣ, ସୀତା ଟାଣି ନେଲା ରଥ ପରକେ ମା, କପଟ କରି ମତେ। ଛାଡ଼ି ଦେ! ଭାଇ ନେବୁ ଭୁଲାଇ କିରେ ନେବୁ ଭୁଲାଇ, ଆର୍ କପଟ କରି ମତେ। ଏ କପଟରେ ଶକୁନି ମାତୁଲା ଖେଲାଇଥିଲେ ପଶା ଖେଲ ତୋର୍ ଭାଙ୍ଗିମି ଗେଲ। ଏ କପଟ କରିଣ ଲୋ ପଶା ସେ ପକାନ୍ତେ, ଏ କପଟ କରିଣ ଲୋ ପଶା ସେ ପକାନ୍ତେ, ହରାଇଥିଲା ପାଣ୍ଡବ କୁଲକେ ମା, କପଟ କରି ମତେ। ଦୂତୀ ନେବୁ ଭୁଲାଇ କିରେ ନେବୁ ଭୁଲାଇ, ଆର୍ କପଟ କରି ମତେ। ମରେ ଭାଇ ଖାଇ, କବି ଧାମରେ ପ୍ରମାଣ ଅଛେ ରେ ଭାଇ ଖାଇ। ଗୋ ହତ୍ୟା, ବ୍ରହ୍ମ ହତ୍ୟା, ନାରୀ ହତ୍ୟା ଯେତ୍କି ପାପ୍, ଏକଲା ଖାଲି ମିତ୍ରଦ୍ରୋହୀ ହେଲେ ହେତ୍କି ପାପ୍। ହଏ। ଇ ଭାଇ ଖେପ୍ରେ ଆମର ମିତ୍ନୀ ଏ, ନିଶା ରାତି ମୋର୍ ଘରକେ ଯେନ୍ ଲଣ୍ଠନ କଥା ଧରିକରି ଆଇଛେ। ଭାଇ ଖାଇ ଟୁଣେ ଦେଖୁଥ, ସଲିଟ୍ ପୋକ୍ ପଡ଼ବା, ସଲିଟ୍ ପୋକ୍ ପଡ଼ବା ରେ ଭାଇ ଖାଇ, ତ ଟୁଣେ ସଲିଟ୍ ପୋକ୍ ପଡ଼ବା। ନାଇଁ, ନାଇଁ ୟାର, ତମର ହାତେ ଗୁଡ଼େ ବଲବାକେ ପୋକ୍ ନାଇଁ ପଡ଼େ। କାଁ ହେଲା ଯେ? ଇବ୍ରି ମିତା ମାର୍ସାଦ ବଏଲା। ହଏ। ହଟି ଗଲା ଦିନୁ 12 ବରଷ ହେଲା, କେଭେ ଆଇଥିଲା? ଆହା। ନାଇଁ, ନାଇଁ, 12 ବରଷ ହେଲା ତାର ଛୁଆ ପିଲାକେ ଧରିକି ଆଲାଇକେ ବସେଇ ଦେଇଛେ। ହଁ। ତାର ମୁଡୁକେ ହେନେ ବସେଇ ଦେଇଛେ ବେଟି। ଆରେ, ଆଲୁଚପ୍ ସିଙ୍ଗଡ଼ା ଆନଲା ଯେ ଘର ଭିତରକେ ଭରି ଦେଲ। ହଁ। ଆରେ, ଏନ୍ତା କରି ଯେନ୍ ପିଟୁ ହେଇ ତମର ହାତେ ଗୁଡ଼େ ବଲବାକେ ପୋକ୍ ନାଇଁ ପଡ଼େ। ନାଇଁ, ନାଇଁ, ଭାଇକେ ମିତା ମାର୍ସାଦ ଘର ବୋଲିକରି ଜାନୁଛେ। ମିତା ମାର୍ସାଦ ଘରକେ ନିଶା ରାତି ଲଣ୍ଠନ କଥା ଧରିକରି ଆଇବା ଯେ, ଆମର ମଝା ଘରେ ବସାମୁ, ଆର୍ ଖାଇବାର୍‌କେ ଦେମୁ, ଆଜି ଖାଇବାର୍ ଯିବା। ନା, ନାଇଁ, ମୋର ଭାଇ ଖାଇ। ଇଟା ଲଣ୍ଠନ କଥା। ନାଇଁ, ନାଇଁ, ଇଟା ବନେ କଥା। ଆରେ, 100ଟା ବାଭନ ଖୁଆବ ଯାହା। ହଁ। ଗୁଟେ ଭଞ୍ଜାକେ ଘଏତା କରବ ତାହା। ଛି ରେ! ନନୀ ଲୋ, ତୁମର ଆଡ଼େ ହେଟା ଚଲୁଥିବା, ଆମର ଆଡ଼େ ନାଇଁ ଚଲେ। ଏ ମା, ତମେ 100ଟା ବାଭନ ଖୁଆଲେ ହେତେ ପୁଣ୍ୟ ନାଇଁ ନ। ହଁ। ଗୁଟେ ଭଞ୍ଜାକେ ଯେ ଘଏତା କରି ପାରୁଛେ ହେତେ ପୁଣ୍ୟ। ତୁମର ଆଡ଼େ ହେଟା ଚଲୁଥିବା, ଆମର ଆଡ଼େ ନାଇଁ ଚଲେ। ନନୀ ଲୋ, ମକର ଘରେ କମ୍ ଆତ୍, ମାମୁ ଘରେ ଜହ ଆତ୍। ତରାନ ବାନ୍ଧି ଦିଅ ଆର୍ ବନେ କରି ପିଟ ଯ। ମୁଇଁ ଝାଡ଼ା ଟେ ଆସି।